ଦର୍ଶକ ବନ୍ଧୁ, ଇହାଦେ ଦେଖଲେ ତ ଆମର ମା ଶକ୍ତିମୟୀ ଛେଲିଆପାଳ ମହିଳା ଦଣ୍ଡ ନୃତ୍ୟର ସବୁ କଳାକାରମାନଙ୍କୁ ମୁଇଁ ଡାକି ଦଉଛେଁ, ଯେନ୍ ଯେନ୍ଟା ଅଛନ୍, ଆସନ୍ ଟିକେ ଠିଆ ହେମା। ଆମର ପଶ୍ଚିମ ଓଡ଼ିଶାର ଏର୍ରା ଚଟିଆ ଚନ୍ଦ୍ରସେନା, ସେ ଆଜ୍ଞାକୁ ଡାକୁଛୁଁ। ସେମାନେ କିଛି, ଏଇଟା ଆମର ଏର୍ରା ଚଟିଆ କଳାହାଣ୍ଡିର ଚନ୍ଦ୍ରସେନା ଦେଖୁନ୍। ତାର ପରେ ପରେ ଆମର ଦର୍ଶକ ବନ୍ଧୁ, ବିଶେଷ ଘୋଷଣା ମୁଇଁ ଗୁଟେ କହି ଦଉଛେଁ। ମୋର୍ ଦୁଇଟା ପାର୍ଟି କରିଥିଲେ, କାଁ ହେଲା ଆଜ୍ଞା, ପାର୍ଟିର ମ୍ୟାନେଜରମାନେ ଅଛନ୍। ମୁଇଁ ମାଲିକ ବୋଲିକିରି ବଡ଼ ଗର୍ବ କଲେ ନାଇଁ ହୁଏ, ମୁଇଁ ଗୁଟେ ମ୍ୟାନେଜରଟେ ଯେ ମୋର୍ କାମ ବ୍ୟସ୍ତ ହେଲା, ମୁଇଁ ଯାଇ ନାଇଁ ପାରେ ପାର୍ଟି ସାଙ୍ଗେ। ସେଥିର୍ ଲାଗି ଯେନ୍ ମା ଶକ୍ତିମୟୀ ମହିଳା ଦଣ୍ଡର ମ୍ୟାନେଜର, ତାହାକୁ ମୁଇଁ ଡାକୁଛେଁ। ଇମାନେ ଏଟା ମା ଶକ୍ତିମୟୀର ମ୍ୟାନେଜର, ତେରୁ ଆମର ରାଧା ଭଉଣୀକେ ଡାକୁଛେଁ, ସେମାନେ ଠିଆ ହେବେ। ଆମର ଭଉଣୀମାନେ, ଭଉଣୀମାନଙ୍କୁ ଡାକୁଛେଁ, ସେମାନେ ଆସବେ, ଠିଆ ହେବେ ଟିକେ। ଏଇଟା ଆମର ଦେଖୁନ୍ ଦର୍ଶକ ବନ୍ଧୁ, ଆପଣ ଆମର ମା ଶକ୍ତିମୟୀ ମହିଳା ଦଣ୍ଡର ମୋର କଳାକାରମାନେ ଅଛନ୍। ଦେଖୁନ୍ ସିଆଡ଼େ ମୁକୁନ୍ଦ ବାବୁ, ଏଇଟା ଅଲରାଉଣ୍ଡର ରୁଲିୟରମାନେ ଆଜ୍ଞା। ବିଶେଷ ଘୋଷଣା ଗୁଟେ ଜିନିଷ ଜାଣିଥଉନ୍, ଅଲଗା ପାର୍ଟିରେ ବାଡ଼ି, ରାଧା, ଦୂତୀ ଏକ୍ସଟ୍ରା ଏକ୍ସଟ୍ରା ଥିସନ୍, ମୋର୍ ପାର୍ଟିରେ ଏଇଟା ସବୁ ଅଲରାଉଣ୍ଡରମାନେ। ଦେଖୁନ୍, ଏଇଟା ବାଡ଼ି କରିପାରସନ୍, ଦୂତୀ ବିଲ୍ କରିପାରସନ୍। ଇମାନେ ରାଧା କରିପାରସନ୍, ଦୂତୀ ବିଲ୍ କରିପାରସନ୍। ଇମାନେ ରାଧା, ବାଡ଼ି, ଦୂତୀ ସବୁ କରିପାରସନ୍। ଆର୍ ଏଇଟା ଆମର ଏର୍ରା ଚଟିଆ, ଏଇଟା ଆଗର କୃଷ୍ଣ ଏ ଦର୍ଶକ ବନ୍ଧୁ। ଦେଖୁନ୍, ଆଗର କୃଷ୍ଣ ପିଲାଟିଏ। ଦେଖି ନି ପାରନ୍, ଇମାନେ ଦେଖି ନି ପାରନ୍, ଏଥର ଆଗ ଅପରେସନ କରା ହେଇଛେ। ଏଇଟା ଦେଖୁନ୍, ତେହେରୁ ମୁକୁନ୍ଦ ବାବୁ ଟିକେ ଖେଚଡ଼ିଆ ହେଇଯାଏସନ୍, ଟିକେ ଖରାପ ନାଇଁ ଭାବେ ଦର୍ଶକ ବନ୍ଧୁ। ମୁଇଁ ତାକର୍ ଲାଗି ମାଫି ମାଗି ନେଉଛେଁ, ଟିକେ ଖେଚଡ଼ିଆ ହେଇଯାଉଛନ୍, ଟିକେ ହେତ୍କି ନାଇଁ ଭାବବେ। ଏଇଟା ଆମର ମୁକୁନ୍ଦ କୃଷ୍ଣ, ଦେଖଲେ ଏଇଟା ଆମର ମ୍ୟାନେଜର, ଏଇଟା ଆମର ଢୁଲିଆ ବାବୁ। ଆସ ଇଆଡ଼କେ, ଆମର ମାଷ୍ଟର ଅଛନ୍, ତେହେରୁ ନିଶାନ ବାବୁ ଅଛନ୍, ନିଶାନ ବାଲା, ଆମର ତାସା ବାଲା ସେ ଆସି ନାଇଁ ପାରଲେ ଯେ। ଏଇଟା ଦେଖୁନ୍, ଆମର ମାଷ୍ଟର, ଏଇଟା ଆମର ନିଶାନ ବାଲା, ଏଇଟା ଆମର ତାସା ବାଲା। ଦେଖୁନ୍, ଆମର ଅପରେଟର ବାବୁକେ ଟିକେ ଡାକି ଦଉଛେଁ, ଇଆଡ଼କେ ଟିକେ ଆସବେ। ଏଇଟା ଆମର ଅପରେଟର ଅଛନ୍। ଦର୍ଶକ ବନ୍ଧୁ, କିଛି ଭୁଲ ଭାଲ ହେଇଥିଲେ ମାଫ କରବେ। ଇଥର ଜବରଦସ୍ତ ଖାଲି ପୁରାଣ ଶାସ୍ତ୍ରରେ ହେବା ପ୍ରୋଗ୍ରାମ। ଦେଖଲେ ତ ଦର୍ଶକ ବନ୍ଧୁ, ସେଥିର୍ ଲାଗି କିଛି ଭୁଲ ହେଇଥିଲେ ମାଫ କରବେ। ଆରୁ ଇ ଚ୍ୟାନେଲମାନକୁ ହୋ, ଠିକ ଅଛି। ଆମର ରାଧା ଭୂମିକାରେ ଅଛନ୍, ଯେନ୍ ପାଣି, ରାଧା, ଦୂତୀ, ପାଣି ଭୂମିକାରେ ଅଛନ୍, ଯେନ୍ଟା କି ଆମର କଳାହାଣ୍ଡି ଡିଷ୍ଟ୍ରିକ୍ଟରୁ ଆସିଛନ୍, ମୋର ଯଶୋଦା ମା। ଜନ୍ମ ନେଇ କଲେ ଯେ କାଁ ହେଲା, 8 ବରଷ ଯେ କୃଷ୍ଣକେ ପାଳନ କରିଥିଲେ ପରେ। ହଁ, ତେଣୁକରି ସେ ମାକେ ଡାକମା, ଦୁଇ କଥା କହିବେ। ଆଉ ଯେନ୍ଟା କି ଏତେ ବର୍ଷ, ଦୀର୍ଘ ବର୍ଷ ପର୍ଯ୍ୟନ୍ତ ଯେତେ ଦିନ ମୁଇଁ ଆସିଲି ନା, ମା ଶକ୍ତିମୟୀ ଛେଲିଆପାଳ ମହିଳା ଦଣ୍ଡ ନୃତ୍ୟକେ ଚଲେଇକିରି ଆସୁଛନ୍, ଯେନ୍ଟା କି ସ୍ୱର୍ଗ ରାଧା, ଯେନ୍ଟା କି ମ୍ୟାନେଜର ହିସାବେ, ସେକେଣ୍ଡ ମ୍ୟାନେଜର ହିସାବେ ଦୁଇ ଜଣ ଚଲେଇକରି, ଦୁଇ ଲୋକ ଚଲେଇକିରି ଆସୁଛନ୍, ଆମର ପାର୍ଟିକେ ଦୁଃଖ ସୁଖ ସବୁ ଚଲେଇକିରି ଆସୁଛନ୍, ତାଙ୍କୁ ମୁଇଁ ଅନୁରୋଧ କରୁଛେ, ଆସିକିରି ଉପସ୍ଥିତ ହେଇକରି ଦୁଇ କଥା କହିବେ। ମୁଇଁ ତ ଡାକୁଛେ। ଆମ ମା ଶକ୍ତିମୟୀ ଛେଲିଆପାଳ ମହିଳା ଦଣ୍ଡ ନୃତ୍ୟର ଯେ କି ଦଣ୍ଡକେ ଆଗକେ ଆନିଥିଲେ ଆର୍ ଆନିକରି ଆସିକରି ଆମକେ ଦୁଃଖ ସୁଖ ସବୁ ଜାଗାରେ ସାହାଯ୍ୟ କରିଛନ୍। ଆମର ମାଲିକ ଘରେ ଥିଲେ ବି ତାମାନେ ସବୁ କିଛି ଆମକେ ଯେନ୍ ଝଗଡ଼ା ହୋ ଜାତି ହୋ ସବୁ ସାହାଯ୍ୟ କରିଥିଲେ। ସେ ମୋର ଦିଦିକେ ମୁଇଁ ଆଜି ଉପସ୍ଥିତ ମୋର ଦର୍ଶକ ବୃନ୍ଦ ଆମର ଦୁଇ କଥା କହିବେ ବୋଲି ଡାକୁଛେ। ଆଜି ମୋର ନାନୀ ଆସିକି ଦୁଇ କଥା କହିବେ। ସମସ୍ତଙ୍କୁ ୟୁଟ୍ୟୁବ ଭାଇମାନଙ୍କୁ ମୋର ନମସ୍କାର। ମୁଇଁ ସ୍ୱର୍ଗ ବାଗ, ମୋର ଗାଁ ହଉଛେ ବରପାଲି, ବରଗଡ଼ ଜିଲ୍ଲା, ବରପାଲି ଥାନା। ସରି। ବାକି ମୁଇଁ ଶକ୍ତିମୟୀ ଥି ରାଧା ରୋଲ କରୁଛେଁ। ଆଉ ଆଜିକେ 15 ବର୍ଷ ହେଇଗଲା ଏଇ ପାର୍ଟିରେ। ଆଘରୁ ବି ଥିଲି, ଏଭେ ବି ଅଛେଁ, ଆଗକୁ ବି ଥିମି। ହେଲେ ଆଜି ଶକ୍ତିମୟୀ ମହିଳା ଦଣ୍ଡ ନୃତ୍ୟ ଥି ମୁଇଁ ରାଧା ରୋଲ କରୁଛେଁ। ଆଉ ଗୁଟେ ପିଲା ପାର୍ଟି ବି ଅଛନ୍ ଆମର, ଦୁଇଟା ପାର୍ଟି ଆମର ମାଲିକ ଚଲଉଛନ୍, ଆମର ଶିବ ସାହୁ ମାଲିକ। ଆଉ ଇ ପାର୍ଟି ମାନକୁ ଚଲେଇ ଆସୁଛନ୍, ଆଗକୁ ମଧ୍ୟ ଚଲାବେ, ଆମର ଆଶା ଭରସା ଅଛେ। ଆଉ ମୁଇଁ ଗୁଟେ ଭଜନ ଗାଇବି। ଆଜି ନୂଆ ହେଇକରି ମା ଶକ୍ତିମୟୀ ଛେଲିଆପଣ୍ଡା ମହିଳା ଦଣ୍ଡ ନୃତ୍ୟର, ଯେନ୍ଟା କି ଆମର ଗଣେଶ ପୂଜାର ଆସବା, ଆମର ତ ଦୁତି କୁସୁନର ପ୍ରଶ୍ନ ଉତ୍ତର ଅଛେ ଆଜ୍ଞା, ନୂଆଟା ପୁରା ଚୋଖା ଲାଗବା। କୌଣସି ଡରରେ ନାଇଁ ହେଇଥିବା, ହେନ୍ତା ପ୍ରଶ୍ନ ଉତ୍ତର ଅଛେ ଆମର ଦୁତି କୁସୁନର। ତ ମୋର ଦିଦି ଆଜ୍ଞା ଗୋଟେ ଭଜନଟେ ଗାଇବେ, ବହୁତ ସୁନ୍ଦର ହିସାବେ ଗାଇବେ। ଗୋ ଦିଦି। ମୁଇଁ ଗୋଟେ ଭଜନଟେ ଗାଇବାର୍ ଲାଗି ଚାହୁଁଛେ। ଠିକ୍ ଅଛି, ଗାଇବି। ଚକାଡୋଳା ଚକା ଆଖି ଚକା ନୟନ, ଚକାଡୋଳା ଚକା ଆଖି ଚକା ନୟନ, ଘାଏ ହେଲେ ମୋର ଗୁହାରି ଶୁଣ, ଏଛନେ ହେଲେ ମୋର ଗୁହାରି ଶୁଣ। ଚକାଡୋଳା ଚକା ଆଖି ଚକା ନୟନ, ଚକାଡୋଳା ଚକା ଆଖି ଚକା ନୟନ, ଘାଏ ହେଲେ ମୋର ଗୁହାରି ଶୁଣ, ଏଛନେ ହେଲେ ମୋର ଗୁହାରି ଶୁଣ। ଆହେ ଚକା ନୟନ, ଆହେ କଳା ବଦନ, ଆହେ ଚକା ନୟନ, ଆହେ କଳା ବଦନ, ତୋର ଦୁଆରେ ଡାକି ଡାକି ଯାଉ ମୋର ଦିନ, ଘାଏ ହେଲେ ମୋର ଗୁହାରି ଶୁଣ। ଚକାଡୋଳା ଚକା ଆଖି ଚକା ନୟନ, ଚକାଡୋଳା ଚକା ଆଖି ଚକା ନୟନ, ଘାଏ ହେଲେ ମୋର ଗୁହାରି ଶୁଣ, ଏଛନେ ହେଲେ ମୋର ଗୁହାରି ଶୁଣ। ଅରଖ ଦୁଦୁରା ବେଲ ପତର ରଖିଛେଁ, ଶିରରେ ଚଢ଼ାମି ମୁଇଁ ତୁମର ବସିଛେଁ। ଅରଖ ଦୁଦୁରା ବେଲ ପତର ରଖିଛେଁ, ଶିରରେ ଚଢ଼ାମି ମୁଇଁ ତୁମର ବସିଛେଁ। ଆହେ ଚକାଡୋଳା ଡାକି ଦିନ ଗଲା, ଆହେ ଚକାଡୋଳା ଡାକି ଦିନ ଗଲା, ତୋର ଦୁଆରେ ଡାକି ଡାକି ଯାଉ ମୋର ଦିନ, ଘାଏ ହେଲେ ମୋର ଗୁହାରି ଶୁଣ। ଚକାଡୋଳା ଚକା ଆଖି ଚକା ନୟନ, ଚକାଡୋଳା ଚକା ଆଖି ଚକା ନୟନ, ଘାଏ ହେଲେ ମୋର ଗୁହାରି ଶୁଣ, ଏଛନେ ହେଲେ ମୋର ଗୁହାରି ଶୁଣ। ଏତ୍କି ଗାଇକରି ମୁଇଁ ରଖୁଛେଁ। ସମସ୍ତଙ୍କୁ ନମସ୍କାର। ଭୁଲ ଥିଲେ କ୍ଷମା ଦେବ। ଆମର ଚ୍ୟାନେଲକୁ ସବସ୍କ୍ରାଇବ କରବ, ଲାଇକ୍ କରବ, କମେଣ୍ଟ କରବ। ରହୁଛି। ନମସ୍କାର। ଆମର ସେ ଯେତେ ମିଡ଼ିଆ ମାନେ ଛାଡ଼ିଥିବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଦର୍ଶକ ବନ୍ଧୁ, ନମସ୍କାର, ଜୟ ଜୟ। ଆମର ବାଡ଼ି ନାଇଁ କେଁ, ବାଡ଼ି ଆର୍ ଦୁତି ଦୁହିଟା କରସନ୍, ସେମାନେ ଗୁଟେ ତାକର ଟହରୁ, ତାକର ମୁହଁରୁ ଗୁଟେ ସୁନ୍ଦର ଗୀତଟେ ଶୁଣବା ବୋଲି ଦର୍ଶକ ମାନେ ଇହାଦେ କହିଲେ ଯେ ଦର୍ଶକ ବନ୍ଧୁ ମାନଙ୍କୁ ଗୀତଟେ ଶୁଣେଇ ଦଉଛନ୍, ଭଜନଟେ ଶୁଣେଇ ଦଉଛନ୍। ହ୍ୟାଲୋ। ଆରେ ଭୋଲା ବାବା ବୋଲି ନା ପାଇଛ, ଆର୍ ଦୁଖୀ ଡାକ ନାଇଁ ଶୁନୁଛ। ଆରେ ଭୋଲା ବାବା ବଲି ନା ପାଇଛ, ଆର୍ ଦୁଖୀ ଡାକ ଦେଲେ ନାଇଁ ଶୁନୁଛ। ଡାକି ଡାକି ଗଲା ମୋ ଜୀବନ, ଡାକ ଶୁଣ ହେ ପଞ୍ଚାନନ। ଡାକି ଡାକି ଗଲା ମୋ ଜୀବନ, ଡାକ ଶୁଣ ହେ ପଞ୍ଚାନନ। ହେ ତୁମେ ଛନେ କି ଘରେ ହେ ଶୁଣ ଗୁହାରି। ହେ ବାବା ଦେଖୁଥିବ ହୋ, ବାବା ଶୁଣୁଥିବ ହୋ, ଆ ଡାକୁଅଛେ ମୁଇଁ ମୁଡ଼ିଆ ମାରି। ଆରେ ଭୋଲା ବାବା ବଲି ନା ପାଇଛ, ଆ ଦୁଖୀ ଡାକ ଦେଲେ ନାଇଁ ଶୁନୁଛ। ଆରେ ଭୋଲା ବାବା ବଲି ନା ପାଇଛ, ଆ ଦୁଖୀ ଡାକ ଦେଲେ ନାଇଁ ଶୁନୁଛ। ଡାକି ଡାକି ଗଲା ମୋ ଜୀବନ, ଡାକ ଶୁଣ ହେ ପଞ୍ଚାନନ। ଡାକି ଡାକି ଗଲା ମୋ ଜୀବନ, ଡାକ ଶୁଣ ହେ ପଞ୍ଚାନନ। ତୁମେ ଛନେ କି ଘରେ ହେ ଶୁଣ ଗୁହାରି। ହେ ବାବା ଦେଖୁଥିବ ହୋ, ଶୁଣୁଥିବ ହୋ, ଆ ଡାକୁଅଛେ ମୁଇଁ ମୁଡ଼ିଆ ମାରି। ହେ ବାବା ଦେଖୁଥିବ ହୋ, ଶୁଣୁଥିବ ହୋ, ଆ ଡାକୁଅଛେ ମୁଇଁ ମୁଡ଼ିଆ ମାରି। ମୁଇଁ ମୁଡ଼ିଆ।